ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ଦିୱାନୀ, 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 ତୁଇ ତ ମୋର୍ ପ୍ରେମ ଦିୱାନୀ। ହେ ଦିୱାନୀ ରେ ଦିୱାନୀ, ମୁଇଁ ତୋର ଦିୱାନୀ। ସଜନୀ ରେ ସଜନୀ, ତୁଇ ଆଏ ମୋର୍ ସଜନୀ। ଲା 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 ଲା। ପହେଲା ବରସେ ଦେଖି ମତେ ମୁଲ୍ କରି ହସି ଦେଲୁ। ଦୁସରା ବରସେ ମତେ ଦେଖି କହୁଥିଲୁ I love you। ସାରା ଗୋପାଳପୁର ପିଲା ଟୁକେ କହୁଛନ୍ ମତେ ତୋର ଦିୱାନୀ। ତୋର ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ଦିୱାନୀ ରେ ଦିୱାନୀ, ତୁଇ ମୋର୍ ଦିୱାନୀ। ସଜନୀ ରେ ସଜନୀ, ତୁଇ ଆଏ ମୋର୍ ସଜନୀ। ସାରା ଗୋପାଳପୁର ପିଲା ଟୁକେ କହୁଛନ୍ ମତେ ତୋର ମାଇ ଗୋ। ତୋର ଲାଗି କଲା କାମ ଗୋ, ମୁଇଁ ତ ବଦନାମ ହେଇଗଲି। ତମକୁ ଜୁହାର କଲି। ଇ ତତଲା ପାନି କହ କେବେ ଲାଗ୍ସି କେନିଆ, ଏ ମୋର୍ ବୈରୀ ଦୁନିଆ, ଇଟା ଜାନି ତ ପ୍ରିୟା। ଆଗୋ ତୋର୍ ବିନା ମୋର୍ ତ ସତେ ଝୁମୁରା ନାଇଁ। ସଦାବେଲେ ମାଇ କାଇଁ ତଡ଼ପୁଛୁ ତୁଇ। ଲା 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 ଲା। ଇ ତତଲା ପାନି କହ କେବେ ଲାଗ୍ସି କେନିଆ, ଏ ମୋର୍ ବୈରୀ ଦୁନିଆ, ଇଟା ଜାନି ତ ପ୍ରିୟା। ଯମୁନା କୂଳରେ ଦେଖି ମତେ ମୁହଁ କରି ହସି ଦେଲୁ। ଦାଦା ବାବା କହି ମତେ ଲାଜେ ଲାଜେ ହସି ଦେଲୁ। ତୋର୍ ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ଇ ଗୋପପୁର ମତେ ପିଲାମାନେ କହୁଛନ୍ ମତେ ତ ଦିୱାନୀ। ଆରେ ଦିୱାନୀ, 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 ତୁଇ ତ ଆଏ ମୋର୍ ପ୍ରେମ ଦିୱାନୀ। ତମର ସତୀପଣ କଥା ଟିକେ କହ ଗୋ ମାଇ। କୃଷ୍ଣ ନାମ 100 ଥର ଜପିବୁ ଯାହା। ହଁ, ହଁ। ରାଧା ନାମ ଥରେ ଜପିଦେଲେ ତାହା। ହଁ, ହଁ। ରାଧାଙ୍କର ନାମକେ ସିନା ଲୋକ କଲଙ୍କ ଭାବସନ୍। ରାଧାର ନାମ ଯଦି ରା ଅକ୍ଷର ଆମର ତୁଣ୍ଡରେ ଆମେ ଧରମା ବେଲେ ଇ ଶରୀର ଅଧା ପାପଟା ଖଣ୍ଡନ ହେଇଯାଏସି। କିନ୍ତୁ ଗୋପପୁରରେ ରାଧାଙ୍କୁ ଚନ୍ଦ୍ରସେନା ସଙ୍ଗେ ବାହା ହେଇଛେ, ଆଉ ରାଧା କୃଷ୍ଣ ସଙ୍ଗେ ପ୍ରେମ ସମ୍ପର୍କ ରଖିଛେ। ରାଧା ପ୍ରକୃତେ ସତୀ ସ୍ତ୍ରୀ, ବିଟପୀ କଲଙ୍କିନୀ ନାରୀ ବୋଲିକରି ଯେତେବେଲେ କହି ବସଲେ, ଇ କଥାକେ ଭଗବାନ ଶ୍ରୀକୃଷ୍ଣ ସହି ନାଇଁ ପାରଲେ। ସହି ନାଇଁ ପାରଲେ। ଆଜି ପ୍ରମାଣ ଦେଇଦେବି ଯେ ରାଧା ପ୍ରକୃତେ ସତୀ ସ୍ତ୍ରୀ ବୋଲିକରି ଦିନେ ପରୀକ୍ଷା କଲେ ଭଗବାନ ଶ୍ରୀକୃଷ୍ଣ। ହଁ, ହଁ। କେନ୍ତା କରି ପରୀକ୍ଷା କଲେ? କେନ୍ତା ଭାବରେ? ଆଗୋ ଦିନେ କୃଷ୍ଣଙ୍କୁ ହେଲା ନବ ଜର, ଶ୍ୟାମ ନାଗର ମୁରଲୀଧର। ଔଷଧି କଲେ ତ ଛାଡ଼େ ନାହିଁ, ଯେଣୁ ମନ ଜର ଗୋ ଅଟେ ସେହି, ମୋର ଗେଲା ଅଟେ ସେହି। ଦିନେ ଭଗବାନ ଶ୍ରୀକୃଷ୍ଣଙ୍କୁ ନବଜର ହେଇଥିଲା। ନବଜର ହେଲା। ତ ସେଇ ସମୟରେ ତ ଏନ୍ତା କଲିଯୁଗର ବାରି ହସ୍ପିଟାଲ ନାଇଁ ଥାଏ। ହଏ ଗୋ। ଆଗୋ ବଇଦ ଆସି ଦେଖିଲେ ନାଡ଼ି, ନାଡ଼ି ଦେଖି କରି ଗୋ ଦେଲେ କହି, ମୋର ଗେଲା ଦେଲେ କହି। ତ କୁମର ଆଉ ନ ବଞ୍ଚିବ, ଉପାୟ କଲେ ଗୋ ସେ ରହିବ। ଭଗବାନ ଶ୍ରୀକୃଷ୍ଣକେ ଯେତେବେଲେ ନବଜର ହେଲା, ହଁ, ହଁ। ମା ଯଶୋଦା ଆଶ୍ଚର୍ଯ୍ୟ ହେଇଗଲେ। ଆଶ୍ଚର୍ଯ୍ୟ ହେଇଗଲେ। ଏନ୍ତା ଜର ତ କେଭେ ନାଇଁ ଥାଇ। ନାଇଁ ହେଇଥାଇ। ଆଜି ଯେନ୍ତା ଜର ଆଣୁଛେ ମୋର୍ ପିଲାକେ ଯେ, ମୋର୍ ପିଲା ବଞ୍ଚବା ସେ ଜିଇଁବା ସେ? ତ ଭଗବାନ ଶ୍ରୀକୃଷ୍ଣ ଦୁଇଟା ଅବତାର ଧାରଣ କଲେ। ହଁ, ହଁ। ଯେନ୍ତା ପେନ୍ ବସେଇ ଦେଲେ ଡବଡବି ଯାଉଛେ, ଯେନ୍ତା। ହଁ। ତ କୃଷ୍ଣ କାଣା କଲେ? ତାଙ୍କର ମାୟା ବିସ୍ତାର କଲେ। ତ ମାଙ୍କର କୋଳରେ ଗୁଟେ କୃଷ୍ଣ ଶୋଇଛନ୍, ଆଉ ଗୁଟେ କୃଷ୍ଣ ଅବତାର ଧାରଣ କରି କରି ଯୋଗୀ, ବୈଦ ବୁଢ଼ା ହେଇକରି ଭଗବାନ ଶ୍ରୀକୃଷ୍ଣ ଘରକେ ଆସୁଛନ୍। ହଁ। ତ ବୈଦ ଆସି ଦେଖିଲେ ନାଡ଼ି, ନାଡ଼ି ଦେଖି କରି ଦେଲେ କହି, ମୋର ଗେଲା ଦେଲେ କହି। ତ କୁମର ଆଉ ନ ବଞ୍ଚିବ, ଉପାୟ କଲେ ଗୋ ରହିବ। ତ ସେ ମାୟା କୃଷ୍ଣ ବୈଦ ବେଶ ଧାରଣ କଲେ ଆଉ ଯଶୋଦା ପାସ୍କେ ଆସିଲେ। ଆଉ ମା, ମା, ମା ବୋଲିକରି ରଡ଼ି ଛାଡ଼ୁଛନ୍। ତ ଯଶୋଦା ସେ ସମୟରେ କ୍ରନ୍ଦନ କରୁଥିଲେ, ମୋର ତ ଗୁଟେ ବୋଲି ପୁଅ କୃଷ୍ଣ ଅଛେ ମୋର କୋଳରେ, ମରସି ସେ କି ଜିଇଁସି ସେ। ହେଲେ ତୁଇ କିଏ ଯେ ମତେ ମା ଶବ୍ଦଟା ଉଚ୍ଚାରଣ କଲୁ? ମୁଇଁ କୃଷ୍ଣଙ୍କର, ମୁଇଁ ଗୁଟେ ମିତ୍ର, ମୁଇଁ ବି ଗୁଟେ ତାଙ୍କର ସଖା ଏ ମା। ବୋଇଲେ ମୋର ସଖାର ଯେହେତୁ ତୁମେ ମା ଏ, ମୁଇଁ ବି ତୁମକୁ ମା ବୋଲିକରି ସେଥିପାଇଁ ଡାକୁଛେ। ଆରେ କେ ଯେ ଏନି କି ବଡ଼ ମା? ହଁ, ମୁଇଁ ଜାଣି ପାଇଲି ଯେ ମୋର ସୁଖାକେ ଜର ଆନୁଛେ। ଜର ହେଇଛେ, ମୁଇଁ ତ ବୈଦ କାମ କରୁଛେ। ମୁଇଁ ମୋର ସଖା ଲାଗି କିଛି ନା କିଛି କରି ବୋଇଲେ। ତ ଭଗବାନ ଶ୍ରୀକୃଷ୍ଣଙ୍କର ନାଡ଼ିକେ ଯେତେବେଲେ ସେ ବୈଦ ବୁଢ଼ା ଦେଖିଛନ୍, ହଁ। ଯେତେ ଓଷ କଷା କଲେ ବି ଯଶୋଦା ମା, ତୋର ପୁଅ ଆଉ ନାଇଁ ବଚେନ ମା। ଆଗୋ ଯଶୋଦା। ଯଶୋଦା। ଆଗୋ ଯଶୋଦା, ଯେତେ ଓଷ କଷା କଲେ ବି ତୋର ପୁଅ ନି ବଚେ। ଇ ଯିବା, ଇ ଯିବା। ଇ କଥା ଶୁଣିକରି ଯଶୋଦା ତାଙ୍କର ଆଖିରୁ ଅଶ୍ରୁ ଲୁହ ବାହାରି ପଡ଼ିଲା। କାନ୍ଦିଥିଲେ, କେନ୍ତା କାନ୍ଦିଥିଲେ ଗୋ ମାଇ? ହେ ବୈଦ ବୁଢ଼ା, ଇହାଦେ ମୁଇଁ ଦୁଃଖର ସମୟରେ ଦୁଃଖର କଥା କେତେ ମୁଇଁ ଆତୁର ହେଇକରି କାନ୍ଦୁଛେ। ଫିରେ ତମେ ଆସିକରି କହିଲ ଯେ ଭଗବାନ ଶ୍ରୀକୃଷ୍ଣକେ ଯେତେ ଓଷ କଷା କଲେ ବି ଆଉ ନାଇଁ ବଚେ। ଦରକାର ପଡ଼ିଲେ ମୋର୍ ଜୀବନ ପଛେ ଦେଇଦେବି, ହେଲେ ମୋର୍ ପୁଅ କୃଷ୍ଣକେ ତମେ ବଞ୍ଚେଇ ଦିଅ ଭାଇ। ତ ବୈଦ ବୁଢ଼ା କାଁ ବୋଇଲେ ଜାଣିଛ କେଁ? ଯଦି ଗୁଟେ ଉପାୟ କରବ ମା, ବୋଇଲେ ତମର ପୁଅଟା ବଞ୍ଚବା ଭାଇ। ନାଇଁ, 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 ନାଇଁ। ଆଗ 100 ଛିଦ୍ର କୁମ୍ଭ ରହିଥିବ, କୁମ୍ଭେ ଯେଉନି ରାଣୀ ଗୋ। ସେହି ନୀର କୃଷ୍ଣ ଗାଧଇଲେ, ବୈଦ ଜର ଛାଡ଼ିବ ବୈଦ କହିଲେ। ତ ବୈଦ ବୁଢ଼ା ଯଶୋଦାକୁ କହିଲେ, ଗୋଟେ ମାଠିଆରେ, ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ସୁଜ୍ଞାନୀ ପଣ୍ଡିତ। ଗୋଟେ ପୁରାଣଟି ଆମର ବୟୋଜ୍ୟେଷ୍ଠ ଗୁରୁ ସେମାନେ ଲେଖିଛନ୍ତି 100ଟା କଣା। 100ଟା। ଆଉ ଗୋଟେ ପୁରାଣ ବି ମୁଇଁ ବୁଝେଇ ସାରିଛେ, ସେ ପୁରାଣର ନାଁ ଟିକେ ମନେ ନାଇଁ ପଡୁଛି। ତ ସେଇ ପୁରାଣରେ ସହସ୍ର କଣା ବୋଲିକରି। ତ ଗୋଟେ ମାଠିଆରେ ସହସ୍ର କଣା ଥିବା ବା 100ଟା କଣା ଥିବା, ଦୁଇଟା ପୁରାଣ କଥା ଗୋଟେ ପାରିକେ କହୁଛେ। ତ ସେଇ କଣା ମାଠିଆରେ ଯିଏ ଯଦି ଯମୁନାନୁ ପାଣି ଆନିକରି କୃଷ୍ଣକେ ଗୁଧାବା ବୋଇଲେ କୃଷ୍ଣଙ୍କର ନବଜର ଛାଡ଼ବା ବୋଇଲେ। ନେ, ବୈଦ ବୁଢ଼ା। କାଁ ହେଲା ଗୋ? ଇଟା ଗଞ୍ଜେ ଗଞ୍ଜା ପିଇ କରି ଦେଖୁଛ କେ? କାଁ ହେଲା? ଇ ଗୋଟେ କୁଆଁ ଥିଲେ ଯେ ପେନ୍ ନି ଆସେ ନା, ତୋକେ ସହସ୍ର କଣା ନେ ପେନ୍ ହେବା। ଏନ୍ତି ବୈଦ ବୁଢ଼ାକେ ବାଂଶ। ତ ବୈଦ କାଁ ବୋଇଲେ? ଆଗୋ ଯେଉଁ ସ୍ତ୍ରୀ ସତୀ ହୋଇଥିବ, ସେ କୁମ୍ଭେ ନିଶ୍ଚେ ନିରାଣିବ। ସେହି ନୀର କୃଷ୍ଣ ଗାଧଇଲେ, ଜର ଛାଡ଼ିବ ବୈଦ କହିଲେ। ତ ପ୍ରକୃତି ଗୋପପୁରରେ ଯିଏ ଯଦି ସତୀ ସ୍ତ୍ରୀ ଅଛନ୍ ବୋଇଲେ ସହସ୍ର କଣା କାଣା, ଅନେକ କଣା ଥିଲେ ମଧ୍ୟ ସେ ଯମୁନାନୁ ପାଣି ଆନିକରି ଆସବା, ହଁ, ହଁ। କୃଷ୍ଣଙ୍କୁ ଗୁଧାବା ବଇଲେ। ହଁ, ତ ଏଇ କଥା ଶୁଣିକରି ଯଶୋଦା ଖୁସି ହେଇଗଲେ। ଆମର ଗୋପପୁରରେ ସମସ୍ତେ ସତୀ ସ୍ତ୍ରୀ ଅଛନ୍, କେବଳ ରାଧା ହିଁ ଦୁଚାରୁଣୀ, କଲଙ୍କି, ବିଟପୀ ନାରୀ ଜଣେକେ ଛାଡ଼ିଲେ ସମସ୍ତେ ସତୀ ସ୍ତ୍ରୀ ଅଛନ୍ ବଇଲେ। ଆଉ ସବୁ ଗୋପୀମାନଙ୍କୁ ଡାକଲେ, ଆଉ ଗୋଟେ ଗୋଟେ ମାଠିଆ ଦେଲେ, ଗୋଟେ ଗୋଟେ ମାଠିଆରେ ଅନେକ ପ୍ରକାର କଣାମାନେ ରହିଥିଲା। ଏ ଗୋପୀ ବାଲେ, ଏବାର ଚାଲ ପେନ୍ ଆନି ଯିମୁ। ଯିଏ ଯଦି କୃଷ୍ଣଙ୍କୁ ଗୁଧାବା, କୃଷ୍ଣର ହତେ ତାର ଜର ଛାଡ଼ବା, ନବ ଜର ବୋଇଲେ ଆମେ ଜାନମା ଯେ ପ୍ରକୃତି ସେ ସତୀ ସ୍ତ୍ରୀ ବୋଲିକରି। ସତୀ ସ୍ତ୍ରୀ। ତ ସମସ୍ତେ ଗୋପୀ ବୃନ୍ଦ ମାନେ ପାଣି ଆନବା ପାଇଁ ଯମୁନାକେ ଯାଇଛନ୍। ଯମୁନାକେ ଗଲେ। ତ କାହାର ମାଠିଆରେ ବି ପାଣି ନାଇଁ ଆସଲା ପିଲା। ସମସ୍ତେ ଅସତୀ। କେନ୍ତା କରି ଲେଚକି ଲେଚକି ଚାଲୁଥିଲେ? ତ କାହାର ମାଠିଆରେ ବି ପାଣି ନାଇଁ ଆସଲା ଗୋ ବାବୁ। ହଁ, ହଁ। ଶେଷକେ ଯଶୋଦା କାନ୍ଦି କାନ୍ଦି ଗୋଟେ କଥା ମନରେ ଭାବଲେ। କାନ୍ଦି କାନ୍ଦି କରି। ସବୁ ଗୋପୀମାନେ ପାଣି ଆନଲେ, କାହାର ପାଣି ବି ନାଇଁ ଆସଲା। ନାଇଁ ଆସଲା। ଶେଷକେ ଜଣେ ଲୋକ ଅଛନ୍ ରାଧା। ରାଧା ଯଦି ପ୍ରକୃତ ସତୀ ସ୍ତ୍ରୀ ହନ୍ ବୋଇଲେ ରାଧାକୁ ମୁଇଁ ଯାଏସି କହେବି ବୋଇଲେ। ଆର୍ ରାଧାଙ୍କୁ ଆସିକରି ବିନତି କରି କରି ଯଶୋଦା କହୁଛନ୍। ରାଧା, ନେ ସେ। ମୁଇଁ କୁଷ୍ଠ। ମୁଇଁ ତମକୁ ତ ଅସତୀ ବୋଲିକରି କେତେ କଥା କହେଲି। ହଁ, ହଁ। ତମେ ତୁମର କଥାକେ ଇହାଦେ ତକ୍ ତମେ ତମର ଦେହକେ ନେଇନି। ମୁଇଁ ତମକୁ ଗୁଟେ କଥା କହୁଛେ, ମୋର ପିଲାର ଜୀବନ ତମର ହସ୍ତରେ ଅଛି। ତମେ ହେଲେ ଯାଇ ଦେଖ ପୁତାର ପେନ୍ ଆନି ଦେବ କୁଣା ମୁଠିଆ ନେ। ତମେ ଯଦି ପ୍ରକୃତି ଆଜି ତମର ଲାଗି ଦୁଇଟା ଅଫର ବି ଅଛି। ହଁ, ବୋଇଲେ ତମର ହସ୍ତରେ ଯଦି ଜର ଛାଡ଼ବା ବୋଇଲେ ପ୍ରକୃତି ଗୋପପୁରେ ତମକୁ ସତୀ ସ୍ତ୍ରୀ ବୋଲିକରି ଜାନବେ, ଆର୍ ମୋର ପିଲାର ଜୀବନ ମଧ୍ୟ ବଞ୍ଚିଯିବ। ଆର୍ ଯଦି ନାଇଁ ଆନି ପାରଲ ତ ଗଲା। ଆଗ ମୁଁ ନିଜେ ଧରି ନ କଳସ, ମୁଖ ହେଉଥାଏ ହସ ହସ, ମଗେଲା ହସ ହସ। ଯମୁନା କୂଳେ ପ୍ରବେଶ ହେଲି, ଧର୍ମ ସାକ୍ଷୀ ରଖି ମୁଇଁ କୁମ୍ଭକୁ ପୁରାଇଲି। ତ ମତେ ତ ଗୋପପୁରରେ ଅସତୀ ବୋଲିକରି କହୁଥିଲେ। କାହିଁକି କହୁଥିଲେ? ଭଗବାନ ଶ୍ରୀକୃଷ୍ଣଙ୍କର ଅରସରୁ ରାଧା ଦୁଇଟା ଛୁଆ ଜନ୍ମ କରିଥିଲେ। ହଁ, ହଁ। ତାଙ୍କର ନାଁ ମାନେ କାଣା? ପ୍ରବୀଣ ଏବଂ ପ୍ରବଳ। ଆଉ ଅନ୍ୟ ପୁରାଣତି କାଁ ବୋଲା? ଅନ୍ୟ ପୁରାଣତି ମାରିଚ ମହେନ୍ଦ୍ର। ମାରିଚ ଆଉ ମହେନ୍ଦ୍ର। ତ ବାବୁ ଗୋ, ହଁ, ଏଇ କଥା ଲାଗି ଗୋପପୁରେ ସମସ୍ତେ ରାଧାକେ ଦୁଚାରଣୀ ବୋଲିକରି କହୁଥିଲେ। ତ ସେଇ ସମୟରେ ଭଗବାନ ଶ୍ରୀକୃଷ୍ଣକେ ରାଧା ଡାକୁଛନ୍, ତମର ଲାଗି ମତେ ଆଜି ପ୍ରଭୁ ସମସ୍ତେ ଗୋପପୁରବାସୀ ଅସତୀ ବୋଲି ଅସତୀ ବୋଇଲେ, ବିଟପୀ। ମୋର ଅସତୀପଣ ତମେ ହିଁ ରକ୍ଷା କରବ। ତ ଭଗବାନ ଶ୍ରୀକୃଷ୍ଣ ଦିନ ତାଙ୍କର ଦୁଇଟା ଛୁଆକେ ମାରି ଦେଇଥିଲେ। କାହିଁକି ମାରି ଦେଇଥିଲେ? କାଁଥି ମାରିଥିଲେ? ଛୁଆମାନେ ଯଦି ବଞ୍ଚିଥିବେ ବୋଇଲେ ରାଧାଙ୍କୁ ସମସ୍ତେ ଦୁଚାରୁଣୀ କହେବେ। ହଁ, ତ ସେଇ ଦୁଇଟା ଛୁଆ, ମଳା ଛୁଆ ଦୁଇଟା, ଗୁଟେ ଛୁଆ ହେଇଥିଲା ଯେ ଶଙ୍ଖ, ଆଉ ଗୁଟେ ଛୁଆ ହେଇଥିଲା ଯେ ଚକ୍ର। ଚକ୍ର। ସେଇ ରାଧାଙ୍କର ସତୀପଣ ରକ୍ଷା କରବା ଲାଗି ଶଙ୍ଖ ବାଜୁଥାଏ ଆଉ ଚକ୍ର କିନ୍ଦ୍ରୁଥାଏ। ଆଉ ସେଇ ଚକ୍ର କିନ୍ଦ୍ରି କିନ୍ଦ୍ରି କରି ସବୁ କଣାକେ ଛିକିଥିଲା ବୋଲିକରି ରାଧାଙ୍କର ମାଠିଆରେ ଗୁଟେ ପାଣି ବି ନେଇଗଲା। ହଁ, ହଁ। ଆଗୋ ନୀର ଧରି ଆସେ ଧୀର ଧୀର, ଗୋଟିଏ କଣାରେ ଝର ଝର ମୋର ଘେନା ଝର ଝର। ବୋଲେ ତମେ ବି ଅସତୀଟା ଗୋ ମାଇ, ଗୁଟେ କଣା ଦି କେନ୍ତା ଝରଲା? ଏତେ କଥା ବୁଝେଇ କରି କହିଲି, ଫେର ବି ମତେ ଅସତୀ। दाल में कुछ काला था क्या ବୋଲୁଛେ? ସହସ୍ର କଣା ଦି ଯେ ପାଣି ନେଇ ଗଲା ହେଲେ ଗୁଟେ କଣା ଦି କାଏଁ ଯେ ପାଣି ଗୁଟେ କଣା ଦି କେନ୍ତା ପେନ୍ ଗଲୁଥିଲା, ହେ କଥା। ଏ ତିନ୍ ଲୋକେ କଥା କହୁଛୁ, ଇ ବି କହୁଛୁ, ସେ ବି କହୁଛୁ, ଗୋଟେ କଣାରେ କାହିଁକି ଗଲା? ତଲକେ ଦେଖି କରି କଥା ନାଇଁ ହେବ। ଏ ଗୁଟେ କଣା ଦି ପାଏନ୍ କାଏଁଥି ଲାଗି ଗଲୁଥିଲା, ଇ କଥା କହ ଗୋ ମାଇ ପହେଲା। ବୋଇଲେ ଯେତେବେଲେ ରାଧା ଯମୁନାନୁ ପାଣି ଆନିକରି ଆସୁଥିଲେ। ହଁ, ହଁ। ରାଧାଙ୍କର ମା କହିଲେ ଯେ ରାଧା, ସେ ସମୟରେ ଗାଈ ଦୁହୁଥିଲେ। ତ ଗାଈ ବାଛୁରୀ ମାନେ ଛୁଆ ବେଲେ କେନ୍ତା ଡେଗୁଥିସନ୍? ଏ ମା, ତୋର ନନୀ ଆର୍ ମୁଇଁ ଏବେ ଡେଗୁଛୁ ତ। ତ ମୋର୍ ମାକୁ ସେ ବାଛୁରୀଟା ପରେଶାନ କରି। ହଁ, ହଁ। ତ ମୋର୍ ମା କହିଲେ ଯେ ରାଧା, ଇ ବାଛୁରୀକେ ଟିକେ ଧରି ଦେ, ମୁଇଁ ଗାଈକେ ଟିକେ ଦୁହିସି, ତାପରେ ତୋର୍ ନିତ୍ୟକର୍ମ ତୁଇ କରବୁ। ହଁ, ହଁ। ଯେତେବେଲେ ସେ ବାଛୁରୀକେ ମୁଇଁ ଉଙ୍ଘେଇ କରି ଧରିଛେଁ, ସେ ବାଛୁରୀଟା ମୋର୍ ଦେହରେ ଆସିକରି ପରିସ୍ରା କରିଦେଲା ଲୋ। ଏକ କରିଦେଲା ଲୋ। ତ ସେ ବାଛୁରୀଙ୍କର ତାଙ୍କର ଯୋନି ଦୋଷ ଟିକେ ମତେ ଲାଗିଗଲା। ହଁ, ହଁ। ତେଣୁ କରି କରି ରାଧାଙ୍କର ଗୋଟିଏ ମାଠିଆରେ ସହସ୍ର କଣାରୁ ଗୋଟିଏ କଣାରେ ପାଣି ଗଲୁଥି। ହଁ, ହଁ। ଆଗୋ ନୀର ଆଣି ତତେ କୁଧାଇଲି, ଜର ଛାଡ଼ି ଗଲା ବନମାଳୀ, ମୋର ଗେହ୍ଲା ବନମାଳୀ। ଅସତୀ ପଣରୁ ହେଲି ସତୀ, ବୁଝାଇ ଦେଲି ବାପ ଶ୍ରୀପତି, ମୋର ଗେହ୍ଲା ଶ୍ରୀପତି।